ବେଙ୍ଗଲୋରରେ ଜବ୍ କଲା ବେଲା ମୋର୍ ଗୁଟେ ସାଙ୍ଗର ଏକ୍ସିଡେଣ୍ଟ ହେଇଗଲା। ସେଆଡ଼ୁ ତାର୍ ସାଙ୍ଗମାନେ ତାକେ ଆଡମିଟ୍ କଲେ ଆଉ ଘରର୍ ଲୋକ ଏନସିଓର କଲେ କି ଯେ ଅଙ୍କଲ, ଚିନ୍ତା କରବାର୍ କିଛି ନାଇଁନ, ଭାଇର ତ ଇନ୍ସୁରାନ୍ସ ଅଛେ, ତାର୍ ଟ୍ରିଟମେଣ୍ଟ ଆରାମସେ ହଉଛେ, ଆପଣମାନେ ଆରାମସେ ଆସୁନ୍। ବେଲେ ତାର୍ ବାପା ଆର୍ ତାର୍ ଭାଇ ସେମାନେ ବାହାରଲେ ବେଙ୍ଗଲୋର ଯିବାର୍କେ। ଲେକିନ୍ ମଝା ରାସ୍ତାରେ ହିଁ ଟ୍ରେନ୍ ନ ତାକୁ କଲ୍ ଆସ୍ଲା କି ଟୋଟାଲ 8 ଲାଖ ଟଙ୍କାର ଖର୍ଚ୍ଚା ହେଇଛେ ଆର୍ ଇନ୍ସୁରାନ୍ସ ଓନ୍ଲି 3 ଲାଖର ଥିଲା, ବେଲେ ଆର୍ 5 ଲାଖ ଟଙ୍କା ଦରକାର ପଡ଼ବା। ତ ତାର୍ ଭାଇ ସେନୁ ବେଙ୍ଗଲୋର ଗଲା ଆର୍ ତାର୍ ବାପାକେ ରିଟର୍ନ ଅଧା ରାସ୍ତାନୁ ଟ୍ରେନ୍ନୁ ଘରକେ ଆସବାର୍କେ ପଡ଼ଲା ପଇସା ଯୁଗାଡ଼ କରବାର୍ ଲାଗି ବୋଲି। ତାରପରେ ଡାଇରେକ୍ଟ ବ୍ୟାଙ୍କନୁ ତ ନାଇଁ ମିଲଲା ହେତ୍କି ବେଲେ ଲୋନ୍, ତ କେନୁ ଲୋକାଲରେ ପର୍ ମନ୍ଥ 2% ହିସାବେ ସେମାନେ ଲୋନ୍ କରି କରି ଗଲେ। ତ ସେ ଭାଇ ଗୁଟେ ବହୁତ ଭଲ୍ ଜିନିଷଟେ କରିଥିଲା ମୋର୍ ସାଙ୍ଗଟା କି ଯେ ସେ ଇନ୍ସୁରାନ୍ସ ନେଇଥିଲା। ବାକି ଖାଲି ଇନ୍ସୁରାନ୍ସ ନେଇଯିବାରଟା ସଲ୍ୟୁସନ୍ ନୁହେଁ ସେ। କେତ୍କିରିର ଇନ୍ସୁରାନ୍ସ ଆମକୁ ଦରକାର, ସେଟା ଜାନବାର ଆର୍ ସେତ୍କିରିର ନେବାରଟା ବହୁତ ଜରୁରୀ ହେ, ଯେନ୍ଥିରେ କି ଆମକୁ ଆର୍ ଆମକର୍ ଫ୍ୟାମିଲିକେ ହିଁ ହଇରାଣ ହେବାର୍କେ ନାଇଁ ପଡ଼ୁ। ଆପଣମାନଙ୍କର କଭରେଜ କେତେ ଅଛେ ଯଦି ଜାନବାର୍କେ ଚାହୁଁଛନ୍, ଫ୍ରିରେ ମୁଇଁ ଚେକ୍ କରିକରି ବତେଇ ଦେଇ ପାରମି। ଇ ନମ୍ବରରେ କଣ୍ଟାକ୍ଟ କରୁନ୍।